କହ ଟିକେ। ଇଟା ହୋଲିର୍ ସ୍ପେସିଆଲ୍ ଭୁଜି ହେବା। ପାଞ୍ଚ ଜଣ ଭାଇ ଆସିଛୁଁ ଆମେ। ଟିକେ ସଫା କରିଦେମା ପହିଲା ସବୁଆଡ଼େ। ସବୁଆଡ଼େ ସଫା କରିକରି ତାପରେ ଆରମ୍ଭ କର୍ମା। ସବୁ କାଠ ଇଟା ଖୋଜି ଯାଇଛନ୍ ସବୁ। ଆମର ସେ ଭାଇ ଗୁଟେ ମାଚିସ୍ ମାରିଗଲେନ। ସିଆଡ଼େ ଗୁଟେ ଦାଦା କାଠ ଆନୁଛନ୍। ମୁଇଁ ଟିକେ ଥକିକରି ଭିଡ଼ିଓ ବନାବାର ଥି ଇଟା ବ୍ୟସ୍ତ। ଇଟା ମାଛ ଭଜା ଟିକେ ହଉଛେ। ଦେଖୁନ୍, କୁକର୍ କି କୁକ୍ ଯିବା ହୋ। ଖାଇ ଖାଇ। କେନ୍ତା ଜାଗାକେ ଆଇଛନ୍ ଦେଖୁନ୍ ଟିକେ। ଇଟା ଆମର୍ ଦୁଇଟା ଭାଇ ଚିକେନ୍ କଷବାର୍ ଲାଗି ରେଡ଼ି କରୁଛନ୍। ହଁ। ଆମର୍ ଚୁହ୍ଲା ହେଲେ ତ ୟୁଟ୍ୟୁବ୍ ବାଲା ଲାଇକ୍ ଦେଇଦେବା। ଦେଶୀ ଚୁହ୍ଲା ହେଇଛେ ଇଟା। ନାଇଁ କେଁ ଭାଇ? ହଁ ଭାଇ, ଦେଶୀ ଚୁହ୍ଲା। ଦେଶୀ ମାଡ଼ ପଡ଼ିବ। ମତେ ଭାତ୍ ରାନ୍ଧବାର୍ ଡ୍ୟୁଟି ପଡ଼ିଛେ। ଇଟା ପାଏନ୍। ଚୁଲି ବନା, ପାଏନ୍ ଅନା, କାଠ୍ ଅନା। ଗରମ ହଉ। ଇଟା ଘାଏ ଗରମ ହେଲାନି କେଁ? ଯିବ। ସିଆଡ଼େ ବି ଇଟା ଗୁଟେ ପାର୍ଟି ଅଛେ, ଦେଖୁନ୍। ଆସିଛନ୍ ଆଉ ଗୁଟେ ପାର୍ଟି। ଇଥିରେ ଅଛେ, ଲଗାବାର୍ ନାଇଁ। ଆଉ ଭାଇ ଦୁଆ ଟିକେ ଆନ୍। ଶୁନ୍ ଭାଇ, ତେଲିଆ ମାଂସ ମା। ତେଲ୍ ବାହାରବା ଭାଇ କହୁଛେ। କାଁ କରୁଛୁ? ଇଟା ବାଇଗନ୍ ପୁଡ଼ା ବି ହଉଛେ, ଦେଶୀ ଷ୍ଟାଇଲ୍। ଇଟା ଚିକେନ୍ ରନ୍ଧା ହେବା ଏବେ। Leg piece. Leg piece ଖାଲି। ଲେଗ୍ ପିସ୍ ବାବଦେ ଟିକେ କହୁନ୍ ବୋଲ ତ। କେନ୍ତା ହେବା ଟିକେ କହୁନ୍। ଟିକେ କହିଆ। ହଉ, କାଣା ବି କହୁନ୍ ଟିକେ। ପାଏନ୍ ସରଲା ରେ। ହେଁ? କିଲୋ ପାଏନ୍ ଥିଲା ଯେ। ଆର୍ ଢୁକି ଦେ। ହୋଟେଲ ତାଜକେ ଉନ୍ନୁ ଖାଇଥିଲି। କେନ୍ତା ମାକଡ଼ ମାନେ ବସିଛନ୍ ଦେଖୁନ୍। ସିଆଡ଼େ ଗୁଟେ ଦେଖୁଛେ ଇଆଡ଼େ। ଆମର୍ ଦାଦା ଇଟା chicken leg piece. Leg piece ready ହୁଆ। ହୋଲି ସ୍ପେସିଆଲ୍ ଚିକେନ୍ ଲେଗ୍ ପିସ୍। ଆଗରୁ ଗୁଟେ ଭିଡ଼ିଓରେ ଦେଖିଥିବେ ମୋର୍ ଭାଇକେ, ସେନେ ଟିକେ କହି ନି ପାରତି। କେନ୍ତା ଅଛେ ଆଜି ଲେଗ୍ ପିସ୍? ପ୍ରିପାରେସନ୍ ପୁରା ରେଡ଼ି। କେନ୍ତା ଦିଶୁଛେ ଖାଲି ଦେଖୁନ୍। ଇଟା ଗାଧି ଯାଇଥିନୁ, କେନ୍ତା ରାସ୍ତା ଦେଖୁନ୍। ଟିକେ କେନ୍ତା ଜାଗାଟା ଟିକେ ଦେଖିଦଉନ୍। ଖାଲିରେ ଚାଲି ଚାଲିକରି ପୁରା ଅଥା ଲାଗିଯାଉଛେ ପୁରା। ରାନ୍ଧି ସାରିକରି ଗାଧି ଆସିଥିନୁ। ଗାଧି କରି ଗଲେ ହେତ୍କେ ଆମର୍ ଖାନାଟା ହେବା। ଆପଣମାନଙ୍କୁ ଦେଖାମି କେନ୍ତା ଟେଷ୍ଟି ଟେଷ୍ଟି ଖାନା ବନେଇଛୁଁ ଯେ। ଆଜି ଦେଖୁନ୍, ଆଜି ଗୁଟେ ସ୍ପେସିଆଲ ମାନେ ସାଧା ଆର୍ ଟାଙ୍ଗର ସ୍ପେସିଆଲ ତାମାନେ ହେଇଛେ। ଦେଖୁନ୍, ଏଇଟା ଆମର ଭାଇମାନେ ସବୁ, ଏଇଟା ଗୁଟେ ବିନା ସାର୍ଟ ବାଲା ବି ଅଛେ। ଦାଲ୍ ନି ବନେଇନ ଆଜି। ଦିଲ୍ ଖୁସ୍ ହେଇଯିବ ରେ। କେନ୍ତା ଲାଗୁଛେ ଟିକୁ ଭାଇ, କେନ୍ତା ଲାଗୁଛେ? ଏକ ନମ୍ବର ଭାଇ। ଟିକେ ଟାଙ୍ଗ ଟିକେ ଟେଷ୍ଟି। ଧରିକରି। ଟାଙ୍ଗ ଦେଖା। ତଳେ ଦେଖା, ମାନେ ଦେଖା। ରାଇସ୍ ଟିକେ ପାଖକୁ ଦେଖା ଦେ। ବାଇଗଣ ଭର୍ତ୍ତା, ଟମାଟୋ ଖଟା, ଲେଗ୍ ପିସ୍ ଆଉ ସାଲାଡ୍। ଜୟ ଜଗନ୍ନାଥ। Please subscribe my channel. Happy Holi to my dear dost.